ହ୍ୟାଲୋ ଗାଇସ୍, ବର୍ତ୍ତମାନ ଆମେ ଆମର୍ ଖେତ୍କେ ଯାଉଛୁଁ ଆଉ ପାତରଘଣ୍ଟା ପାରି କରବାର୍ ଲାଗି। ଆଉ ପାତରଘଣ୍ଟା କେନ୍ତା କରି ଚାଷ୍ ହେବା, କାଣା ସବୁ ଦେଖାମି। ଆଉ ମୋର୍ ବ୍ଲଗ୍ ଚ୍ୟାନେଲ୍କେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ତ ଷ୍ଟାର୍ଟ କର୍ମା, ବେଶୀ ଲେଟ୍ ନାଇଁ କରୁନ କଥାବାର୍ତ୍ତା ହେଇକରି। ହ୍ୟାଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ। ମୁଇଁ ଚିତ୍ତରଞ୍ଜନ ଆପଣମାନଙ୍କୁ ୱେଲକମ୍ କରୁଛେଁ କୋଶଲ ଷ୍ଟାର 143 ବ୍ଲଗ୍ ଚ୍ୟାନେଲ୍କେ। ଆଉ ଆଜି ଟମାଟୋ ଚାଷ୍, ପାତଲଘଣ୍ଟା ଚାଷ୍ କେନ୍ତା କରି କରାହେସି, ଫାର୍ଷ୍ଟ ଟାଇମ୍ରେ କାଁ କାଁ ସାର୍ ଦିଆହେସି, ସାର୍ କେନ୍ ହିସାବେ ଦିଆହେସି, ଲେବର୍ ମାନେ କେନ୍ତା କରି ଗଛ୍କେ ସାର୍ ଢାପସନ୍, ସବୁ ଜିନିଷ୍ ଆଜି ଦେଖମା। ତ ଚାଲୁନ୍, ବେଶୀ ଡେର୍ ନାଇଁ କରୁନ୍। ରାସ୍ତା କେନ୍ତା ଡେଞ୍ଜର ଅଛେ ଦେଖ, ପୁରା କେନ୍ ବାଟେ ଯିବ ଜାନି ନାଇଁ ପାର, ହୁରି ଏକା ନାଇନ। ଏ ବହୁତ ଡେଞ୍ଜର ରାସ୍ତା, ସାଁପ୍ କଟିଆ ବି ଥିବେ। ତ ବର୍ତ୍ତମାନ ଇହାଦେ ଆମେ ଆର୍ ପାଖେ ପହଞ୍ଚି ଆସ୍ଲୁନ। ଆରୁ ଇହାଦେ ଆପଣମାନେ କେନ କାମ୍ କର୍ମୁ, କେନ୍ତା କାମ୍ କର୍ମୁ, ସବୁ ତ ଡିଟେଲ୍ ଆପଣମାନଙ୍କୁ ଦେଖାମି, କହେମି। ମୋର୍ ଆଗେ ପିଲାମାନେ ଯାଉଛନ୍, ଦେଖୁଥିବେ, ଏମାନେ ସବୁ ଗୁଟେ ଜାଗାରେ କାମ୍ କରବାର୍ ଲାଗି ଯାଉଛନ୍। ଏଟା ଜଙ୍ଗଲ ସବୁଆଡ଼େ ଅଛେ, ଇଆଡ଼େ ପାହାଡ଼ ଅଛେ, ସିଆଡ଼େ ପାହାଡ଼ ଅଛେ। ଏଟା ଆମେ ଗୁଟେ ମଝିରେ, ସାଇଡ୍ ସାଇଡ୍ ଧାନ୍ ଅଛେ, ମଝିରେ ଗୁଟେ ଆରିରେ ଚାଲିକରି ଯିମୁ। ଏଟା ପୁରା ମୁଇଁ ରୋଡ୍ ପାଖ୍କେ ପଲେଇ ଆସିନ। ରୋଡର୍ ଆର ସାଇଡ୍ ଆମେ ଯେନ୍ ଆଁଟ୍ରେ କାମ୍ କର୍ମୁ, ସେ ଆଁଟ୍ଟା ଅଛେ। ଏଟା ପାଣି ପାଇପ୍ ପଡ଼ିଛେ ଦେଖ, ଚାଷ୍ କରି। ଏଟା ପାତଲଘଣ୍ଟା ଗଛ୍ ମାନେ ଧାଡ଼ିରେ ଜଗା ହେଇଛେ ଆଁଟ୍ରେ। ପୁରା କେନ୍ତା ଧାଡ଼ି ଧାଡ଼ି କରି, ମାନେ ଏଟା ସୁତଲି ଟାନିକରି ଜଗା ହେଇଛେ। ପାତଲଘଣ୍ଟା ଚାଷ୍ କରବାର୍ ଆଗରୁ ଯେତେବେଲେ ପଲ୍ହା ଜଗା ହେସି, ସେତେବେଲେ ପୁରା ଧାଡ଼ିରେ ଏକା ଜଗା ହେସି ସବୁ ପାତଲଘଣ୍ଟା। କେଡ଼େ ଲମ୍ବା ଆଁଟ୍ ଦେଖି ପାରୁଥିବ। ଏଟା ପଲ୍ହା ଘାରି ଏ, ପାତଲଘଣ୍ଟା ପଲ୍ହା ଏଟା ସବୁ ପୋଡ଼ି ପକା ହେଇଛେ। ମୁଁ ପଲ୍ହା ଘାରି ପାଖ୍କେ ଯାଉଛେଁ, ତମକୁ ଦେଖାମି। ଦେଖ, ପାଖ୍କୁ ଦେଖ, ପଲ୍ହା କେଡ଼େ କେଡ଼େ ବଡ଼୍ ବଡ଼୍ ହେଲାନ। ଦେଖିପାରୁଛ, ଏଇଟା ଚେରେ ମାନେ କଲେ ଜାଲ୍ ଟନା ହେଇଛେ ଉପରେ। ଏଇଟା ଇଆଡ଼େ ଜଙ୍ଗଲ ଅଛେ, ଏଟା ପାହାଡ଼। ଇଆଡ଼େ ଏଇଟା ହସ୍ପିଟାଲ ବନୁଛେ, ଏଇଟା ଯେନ୍ ଘର୍ ଦିଶୁଛେ, ଗାଁର ହସ୍ପିଟାଲ ଆମର୍। ଏଟା ପାଇପ୍ ଲାଗିଛେ ସବୁଆଡ଼େ ପାଣି ଦେବାର୍ ଲାଗି ପଲ୍ହା ଘାରିକେ। ଦେଖିପାରୁଥିବ, ପଲ୍ହା ଘାରିରେ ମୁଇଁ ଏଇଟା ଛିଡ଼ା ହେଇଛେ। ଆଉ ଅଧା ଛୋଟ୍ ଛୋଟ୍ ପଲ୍ହା ହେଇଛେ। ସେଟା ମାଖନ୍ ଆରେ ଜଗାବାର୍ ଅଛେ, ମାଖନ୍ ନାଇଁ ବିକ୍ରି ହେବାର୍ ତେଲ୍ ବୋଲିକରି ପଲ୍ହା ମାଖନ୍ ବିକ୍ଲା ପରେ ଜୁତି କରି ଜଗାମୁ ସେଟା ପଲ୍ହା ଘାରିରେ। ଇଆଡ଼େ ପକା ହେଇଛେ, ଏଟା ଛୋଟ୍ ଛୋଟ୍ ପଲ୍ହା ଏ, ବଡ଼୍ ନାଇଁ ହେବାର୍ ତେ। ଏଇଟା ପଲ୍ହା ଘାରି, ନୂଆ ପଲ୍ହା ଘାରି। ଇଆଡ଼େ ବଢ଼ିଗଲାନ ପଲ୍ହା। ଆଉ ବି 4-5 ଏକର୍ ଜଗାବାର୍ ଅଛେ ଟମାଟର। ପଲ୍ହା, ପାତଲଘଣ୍ଟା ପଲ୍ହା ଦେଖଉଛେଁ, ଦେଖ, କେଡ଼େ ବଡ଼୍ ବଡ଼୍ ହେଇଗଲାନ। ଆମ ଟ୍ରାଏଲ୍ କରୁଛନ୍, ମାଏଟ୍ କେନ୍ତା ବତର୍ ଅଛେ ବୋଲିକରି, ହେବା କି ନି ହୁଏ ବୋଲିକରି। ଏଇଟା ମୋର୍ ଭାଇ ଠିଆ ହେଇଛେ ନୀଲ। ଏଇଟା ଗୁଟେ ଦା'ଟେ, ଆଉ ଗାଁର୍ ପିଲା ଗୁଟେ। ଏଇଟା ସମସ୍ତେ କୁଏଡ଼୍ ଗୁଡ଼ା ପୁଛୁଛନ୍। ସାଇକେଲ୍ ମାନେ ସାଇଡ୍ କରୁଛନ୍, ହେନ ସାର୍ ସନା ହେବା। ଇଆଡ଼େ ସାର୍ ବାଇକ୍ରେ ଆସୁଛେ। ବାଟେ ବଉଁଶ୍ ଅଛେ, ବଉଁଶ୍ କେ କେରେଇ ଦେଲେ। କାମ। କାମ୍ କରବାର୍ ଲାଗି ଇଟା ସବୁ ଲେବର୍ ମାନେ ଅଛନ୍। ସାର୍ ଆସିଗଲା, ଇଟା DAP sir. ଆଜ୍ଞା ସାର୍ ମିଶଉଛନ୍, ଦେଖବ ଇହାଦେ। ଏଟା ଦୁଇ ପ୍ୟାକେଟ୍ ସାର୍ ଅନା ହେଇଛେ, ଗୁଟେ ପଟାସ୍ ଆଉ ଗୁଟେ DAP ମିଶା ହେଇଛେ। ଇଟା ସାର୍ ସନା ହେଇଛେ, ଭିଟାମିନ୍ ଆଉ ପୁରା ଗ୍ରୋଥ୍ କରବାର୍ ଲାଗି କଲାଟା, ହ୍ୱାଇଟ୍ ଏଟା ଭିଟାମିନ୍, ଫଲ୍ ଖରାପ୍ ନାଇଁ ହେବା ବୋଲିକରି ବର୍ଷା ସିଜିନ୍ର ଲାଗି, ଆଉ DAP ଆଉ ପଟାସ୍ ଦିଆହେଇଛେ। ପାଣି ଛିଟିକରି ସନା ହେବା ଇହାଦେ, ହେଲେ ସାର୍ ଦେଲା ବେଲେ ଉଡ଼ି ଯାଏସି ପବନ ମାରଲେ। ତ ଇହାଦେ ପାଣି ଡବାରେ ବି ଛିଟା ହେବା, ଆଉ ଭଲ୍ କରି ମିକ୍ସ କରାହେବା। ଦେଖ, ଇଟା ସବୁ ଲେବର୍ ମାନେ ବସିଛନ୍, ସାର୍ ନାଇଁ ଦିଆ ହେବାର୍ ରେ, ସେଥିର୍ ଲାଗି କାମ୍ ଷ୍ଟାର୍ଟ ନାଇଁ କରବାର୍। ସାର୍ ଇଟା ଦେଇ ବସଲେନ, କୁଏଡ଼ ଧରିକରି ଯାଉଛୁଁ ଇଟା କାମ୍ କରବାର୍ ଲାଗି। ଇଟା ଗୁଟେ ଦାଦାଟେ ଯାଉଛନ୍ ଆଗେ ଆଗେ ମୋର୍, ମୁଇଁ ପଛଆଡ଼େ ଭିଡ଼ିଓ କରୁଛେଁ। ସାର୍ ଇଟା ଲାଇନ୍‌ରେ ଦିଆ ହଉଛେ ଗାର୍ କେ ଗାର୍। ଦେଖ, ସାର୍ ପୁରା ଦେଇ ସାରିଲେନ। ଆଉ ଜଣେ ଦୁଇ ଲୋକ୍ ନି ହେଲେ ପୁରେଇ ନି ପାରନ୍। ଆମେ 10-12 ଜଣ କାମ୍ କରବାର୍ ଲାଗି ଅଛୁ। ତ 10-12 ଜଣକେ ଜଣେ ଏକଲା ସାର୍ ଦେଇ ନି ପାରେ ବୋଲି ଆଉ ଜଣେ ବି ଦେବା ଏବେ ସାର୍। ଏବେ ଇଆଡ଼େ ଆଉ ଜଣେ ଆଉଛନ୍ ଇଟା ସାର୍ ଦେବାର୍ ଲାଗି। ଦୁଇ ଲୋକ୍ ଡବଲ୍ ଡବଲ୍ ସାର୍ ଦେଇ କରୁଛୁ। କାମ୍ ଷ୍ଟାର୍ଟ ହେଇଗଲାନ ଦେଖ, ଇଆଡ଼ୁ ଭାଗେ କରି ଆନଲୁନ, ଆଉ ଇଆଡ଼େ 8-10 ହଜାର ଖାଲି ବାକି ଅଛେ, ଲମା କରୁଛୁ। ଇଟା ମୁଇଁ ବି କରୁଛେଁ, ଇଟା ମୁଇଁ ପଗଡ଼ି ମାରିଛେଁ ଖରାର୍ ଲାଗି। ପଛଆଡ଼େ ମୋର୍ ସାଇଡ଼୍‌ରେ କାମ୍ କରୁଛନ୍, ଦେଖିପାରୁଥିବ। ପୁରା ଲମ୍ବା କରି ଆଣିଛୁ, ତଲର୍ ଆଁଟ୍ ବି ଜଗା ହେଇଛେ। ପୁରା ଏଟା ପହଞ୍ଚେଇ ଦେଲୁନ ଗାଁର୍ ପାଖ୍‌କେ। ମୁଇଁ ପହଞ୍ଚି କରି ଛିଡ଼ା ହେଇଛେଁ, ଭିଡ଼ିଓ କରୁଛେଁ। ଏଟା ବାସି ଖାଇ ଯିବାର୍ ଲାଗି ସଭେ ପୁରା ଦେଖ, କଲା ପରେ କେନ୍ତା ଭଲ୍ ଦେଖାଯାଉଛେ, ଆର୍ ନାଇଁ କଲା ବେଲେ କେନ୍ତା ଦେଖାଯାଉଛେ, ଦେଖିପାରୁଥିବ। ଗୋଡ଼ ମାନେ ପୁଛୁଛୁଁ। ପିଲାମାନେ ପାଏନ୍ ପିଇବାର୍ ଲାଗି ରେଷ୍ଟ କରିଛନ୍ ଏଟା ଖରାର୍ ଲାଗି। ମୋବାଇଲ୍ ତାର୍ ଗର୍ଲଫ୍ରେଣ୍ଡ ସାଙ୍ଗେ କଥା ହଉଛେ। କାମ୍ ଟିକେ ଫ୍ରି ହେଲେ। ଆର୍ ଦେଖ, ପଖାଲ୍ ଭାତ୍ ଆସିଗଲା, ପଖାଲ୍ ସାଙ୍ଗେ ବରି ଭଜା। ଗିନା ମାନକୁ ବଢ଼ା ହେଇଛେ, ଦେଖିପାରୁଥିବ। ବରି ଭଜା।